Hello and welcome to our Yuvanib channel. This is brought to you by Yuvodaya College. This is the one-step solution for our CHSE and CBSE board prep, as well as for IIT and NEET preparation. ପିଲାମାନେ, ଆମେ ସବୁବେଳେ ଚେଷ୍ଟା ରହୁଛେ ଆପଣଙ୍କ ପାଖେ ପହଞ୍ଚିବାର ଲାଗି, ଆଉ ଆପଣଙ୍କର ଯାହା ବି ପ୍ରୋବ୍ଲେମ୍ ରହୁଛେ ଫିଜିକ୍ସ, କେମିଷ୍ଟ୍ରି, ମ୍ୟାଥ୍, ବାୟୋ, ତାହାକେ ଦୂର କରବାର ଲାଗି। ସେହି ମାନେ ଜିନିଷଟାକୁ ଆଗକେ ବଢ଼ାଲା ବେଲକେ ଆମେ ଆଜି ନେଇକି ଆସିଛୁଁ କେମିଷ୍ଟ୍ରିର କେମିକାଲ ବଣ୍ଡିଙ୍ଗର ସେକେଣ୍ଡ ଏପିସୋଡ ଅର୍ ସେକେଣ୍ଡ ଭିଡ଼ିଓ। ଇଥିରେ ଆମେ ଡିସ୍କସନ୍ କର୍ମା କେନ୍ଟା? Concept of hybridization. ପିଲାମାନେ, ଯେ ଇ ଭିଡ଼ିଓକେ ଦେଖବାର୍ ଲାଗି ହେଲେ ଆମକୁ ଟିକେ ଆଇଡ଼ିଆ ଦରକାର ଭ୍ୟାଲେନ୍ସ ବଣ୍ଡ ଥିଓରିର। ସେଟା ଯଦି ତୁମେ ଜାନିଛ, ବହୁତ ଭଲ୍ କଥା, ନାହେଲେ ଆମର୍ ପାଖରେ ଇତାର ପହଲା ଯେନ୍ ଭିଡ଼ିଓ ଅଛେ ଭ୍ୟାଲେନ୍ସ ବଣ୍ଡ ଥିଓରି, ସେଟାକେ ଦେଖିକରି ଇଟକେ ଯଦି ଆସବ, ତାହେଲେ ଆହୁରି ଭଲ୍ ସେ ଜିନିଷ ଗୁଡ଼ାକ ଜନା ପଡ଼ବା। ଠିକ୍ ଅଛେ, ଯଦି ତୁମେ ଜାନିଛ, ବହୁତ ବଢ଼ିଆ କଥା, ଇନୁ ଷ୍ଟାର୍ଟ କର୍ମା। ଯଦି ନାଇଁ ଜାନି, ଆମର୍ ପହଲା ଭିଡ଼ିଓ ଯେନ୍ଟା ଅଛେ VBTର, ସେଟା ଦେଖିକରି ଆସଲେ ଆହୁରି ବେଟର ରହେବା। ଓକେ, ସୋ ଷ୍ଟାର୍ଟ କର୍ମା କନସେପ୍ଟ ଅଫ୍ ହାଇବ୍ରିଡାଇଜେସନ୍। ଯେନ୍ଟା କି ଆମେ ସେ ଜାଗାରେ ଦେଖିଥିଲା ପହଲା ଭିଡ଼ିଓରେ, ଅର୍ ଯେ ତୁମେ ଯେହେତୁ କହେମା ବେଲେ ଭ୍ୟାଲେନ୍ସ ବଣ୍ଡ ଥିଓରି ଆମେ ଜାନିଛୁଁ ଯେ ଆମେ କେନ୍ତା କରି ମିଥେନ୍ ଷ୍ଟ୍ରକ୍ଚର ବନଉଥିଲା, ମିଥେନ୍ କେନ୍ତା କରି ଷ୍ଟ୍ରକ୍ଚର ବନଉଥିଲା। ଏଇ ଜାଗାରେ ଦେଖ, ଏଟା ହଉଛେ କାର୍ବନ, ହେଲା, କାର୍ବନ ଅଛେ, ଆଉ କାର୍ବନ ରହେଲା। କାର୍ବନର କନଫିଗୁରେସନ କାଣା କି 1s2, କାର୍ବନର କନଫିଗୁରେସନ କାଣା ରହେବା? 1s2, 2s2, 2p2, right? ଯେନ୍ଟା ତୁମେ ଜାନିଛ, ଭ୍ୟାଲେନ୍ସ ବଣ୍ଡ ଥିଓରିରେ ବାହ୍ୟତମ କକ୍ଷରେ ଥିବା ଇଲେକ୍ଟ୍ରନ ଗୁଡ଼ାକ ହିଁ ବଣ୍ଡିଙ୍ଗରେ ଭାଗ ନେସନ୍। ତ ଇଏ ବାହ୍ୟତମ କକ୍ଷର ଇଲେକ୍ଟ୍ରନ କେନ୍ଟା ରହେଲା? ଇଏ 2s2 ଆଉ 2p2 ରହେଲା। ବାହ୍ୟତମ କକ୍ଷରେ ଥିବା ଇଲେକ୍ଟ୍ରନ ଗୁଡ଼ା କାଣା ରହେଲା? 2s2 ଆଉ 2p2 ରହେଲା, ରାଇଟ୍? ତ ସେଗୁଡ଼ାକ ହିଁ ଜାଗାରେ କାଁ ହେବେ? ଭାଗ ନେବେ, ତୁମର ବଣ୍ଡିଙ୍ଗରେ ଭାଗ ନେବେ, କୋଭାଲେଣ୍ଟ ବଣ୍ଡିଙ୍ଗ ବନାବାର ଲାଗି ଭାଗ ନେବେ। ଇନେ ପିଲାମାନେ ଗୁଟେ ଅସୁବିଧା କାଁ ହେଇଛେ ଦେଖ ତ, ଇ ଜାଗାରେ ତ 2s2 2p2 ଦେଖୁଛୁଁ, ତ ଧରିନିଅ ଇଟା ହଉଛେ 2s2 ଆଉ ଇଟା ହଉଛେ 2p2, right? ଏଇଟା ହଉଛେ 2s ଆଉ ଏଇଟା ହଉଛେ 2p। ତ ଜାଣିଛ ପିଲାମାନେ, s ସବସେଲ୍ରେ କେତେଟା ଅରବିଟାଲ ରହିସି କି? ଗୁଟେ। P ସବସେଲ୍ କେତେଟା ଅରବିଟାଲ ରହିସି କି? ତିନିଟା। ଆଚ୍ଛା, ମତେ ଗୁଟେ ଜିନିଷ କହ ଦେଖମା ଯେ ଆମେ କେନ୍ତା କରି ଜାନମା ଯେ ଆମର୍ ଗୁଟେ ଅରବିଟ୍ରେ କେତେଟା ସବସେଲ୍ ଅଛି, କେନ୍ତା ଜଣା ପଡ଼ବା? ଦେଖବ ତ, ଗୁଟେ ଅରବିଟ୍ କେତେ ସବସେଲ୍ ଆଉ ଗୁଟେ ସବସେଲ୍ କେତେ ଅରବିଟାଲ, ସେ ଜାନବାର୍ ଲାଗି ଫର୍ମୁଲା ଗୁଡ଼ାକ ସବୁ ରଖିଥିବ, ହେଲା। ଆଚ୍ଛା, ତ ତୁମେ ଜାଣିଛ ଯେ s ସବସେଲ୍ରେ ଗୁଟେ ଅରବିଟାଲ, p ସବସେଲ୍ କେତେଟା ଅରବିଟାଲ ରହିସି? ତିନିଟା ଅରବିଟାଲ ରହିସି। ତ ଯଦି ତୁମେ ଇ ଡାଇଗ୍ରାମକେ ଦେଖୁଛ, ଇନେ କେତେଟା ଅନପେୟାର୍ଡ ଇଲେକ୍ଟ୍ରନ ଅଛେ? ଇ ଜାଗାରେ ଦୁଇଟା ନ ଅନପେୟାର୍ଡ ଇଲେକ୍ଟ୍ରନ ଅଛେ। ବାକି ଆମକୁ କେତେଟା ଅନପେୟାର୍ଡ ଇଲେକ୍ଟ୍ରନ ଦରକାର? ଆମକୁ କେତେଟା ଅନପେୟାର୍ଡ ଇଲେକ୍ଟ୍ରନ ଦରକାର? ଆମକୁ ଦରକାର ଅନପେୟାର୍ଡ ଇଲେକ୍ଟ୍ରନ ଚାରଟା। ଆରେ ବାବୁ, CH4 ବନାବାର କେ ଅଛେ କି ନାଇଁ? ତ ଆମକୁ ଚାରଟା ଅନପେୟାର୍ଡ ଇଲେକ୍ଟ୍ରନ ଦରକାର, ବଟ୍ ଆମର ପାଖେ କେତେଟା ଅଛେ? ଇହାଦେ ଦୁଇଟା ନ ଅଛେ। ତ ଆମକୁ କାଁ କରିବାକୁ ପଡ଼ବା? ଇ ଜାଗାରେ ଓବିୟସଲି କାଁ କରବାକେ ପଡ଼ବା? ଗୁଟେ ଇଲେକ୍ଟ୍ରନକେ ଇନୁ ଇନକେ ଜମ୍ପ କରାବାକେ ପଡ଼ବା। ଇ ଜମ୍ପ ହେଇପାରସି କେଁ? ହଁ, ବିଲକୁଲ ହେଇପାରସି, ଯଦି ଅରବାଇଟାଲ ମାନଙ୍କର ଏନର୍ଜି ପାଖାପାଖି ଅଛେ, ଇଲେକ୍ଟ୍ରନ ଗୁଡ଼ାକ ଗୁଟେ ଅରବିଟାଲ ଆଉ ଗୁଟେ ଅରବିଟାଲକେ ଜମ୍ପ କରି ପାରବେ। ଏଟା କାଁ ଲେଖମା? ଏଟା ଲେଖମା carbon in excited state, right? ଏଟା ହଉଛେ କାର୍ବନ ଇନ୍ ground state. This is carbon in excited state. ଇହା ଦେଖ, କେତେଟା ଅନପେୟାର୍ଡ ଇଲେକ୍ଟ୍ରନ ମିଲଲା ଯେ ମତେ? 1, 2, 3, 4, ଚାରଟା ଅନପେୟାର୍ଡ ମିଲଲା ମତେ, ରାଇଟ୍? ଚାରଟା ଅନପେୟାର୍ଡ ଇଲେକ୍ଟ୍ରନ ମତେ ମିଲଲା। ନାଉ ଆମ ପାଖେ କେତେଟା ହାଇଡ୍ରୋଜେନ ଥିବା କଥା? ଆମ ପାଖେ କେତେଟା ହାଇଡ୍ରୋଜେନ ଥିବା କଥା? ଇ ଯାଏ ଥିବା ଆମ ପାଖେ ଚାରଟା ହାଇଡ୍ରୋଜେନ। ଇଟା ଗୁଟେ ବଣ୍ଡ, ଇଟା ଗୁଟେ ବଣ୍ଡ, ଇଟା ଗୁଟେ ବଣ୍ଡ, ଆଉ ଇଟା ଗୁଟେ ବଣ୍ଡ। ତୁମେ ଦେଖିପାରୁଛ ଏଇ ଜାଗାରେ ଇଟା ଗୁଟେ ବଣ୍ଡ, ଇଟା ଗୁଟେ, ଇଟା ଗୁଟେ, ଆଉ ଇଟା ଗୁଟେ ବଣ୍ଡ ରହେଲା। ଠିକ୍ ଅଛେ? ଆଚ୍ଛା, ଇ ଜାଗାରେ ପିଲାମାନେ କାଁ ହେଇଛେ ଯେ ତୁମେ ମତେ କହ ଯେ ଇଟା ତ ହଉଛେ SS Sigma bond, ଇଟା ତ ହଉଛେ PS Sigma bond, ନାଇଁ କେଁ? ଇଟା ହଉଛେ PS Sigma bond, ଇଟା ହଉଛେ SS Sigma bond. ତ ତୁମର ମାନେ ତୁମର ହିସାବରେ କାଁ ହେବା କଥା? ଇ ଜାଗାରେ କାଣା SS Sigma ବଣ୍ଡର ପ୍ରପର୍ଟି PS ରୁ ଅଲଗା ହେବା କଥା କି ନାଇଁ? ଆରେ ବାବୁ, ଗୋଟେ ଜାଗାରେ SS Sigma bond involve ହଉଛେ, ଆଉ ଗୋଟେ ଜାଗାରେ PS Sigma bond involve ହଉଛେ। ତ ଇ ଜାଗାରେ କାଁ ହେବା? ସେମାନଙ୍କର ଭିତରେ ପ୍ରପର୍ଟି ଅଲଗା ରହବା କଥା। ବଟ୍ ଦେଖାଗଲା କାଣା ଯେ ମିଥେନ୍ର ସବୁ ପ୍ରପର୍ଟି ସମାନ ରହଲା। ମିଥେନ୍ର ସବୁ ପ୍ରପର୍ଟି କାଁ ରହଲା ସେ ଜାଗାରେ? ସମାନ ରହଲା। ମିଥେନ୍ର ସବୁ ପ୍ରପର୍ଟି ଗୁଡ଼ା କାଁ ରହଲା ସେ ଜାଗାରେ? ସମାନ ରହଲା, ରାଇଟ୍? ମିଥେନ୍ର ସବୁ ପ୍ରପର୍ଟି ଇ ଜାଗାରେ କାଁ ରହଲା? ସମାନ ରହଲା। ତ ଇଟା କେନ୍ତା କରି ହଉଛେ? ଇଟା କେନ୍ତା କରି ହଉଛେ? ତ ଇଟାକେ ବୁଝାବାର ଲାଗି କାଁ କରାଗଲା? ଗୁଟେ ନୂଆ କନସେପ୍ଟ ବାହାର କରାଗଲା, ତାର ନାଁ ହଉଛେ ହାଇବ୍ରିଡାଇଜେସନ। ତାର ନାଁ ହଉଛେ କାଣା? ହାଇବ୍ରିଡାଇଜେସନ। ଆଚ୍ଛା, ଇ ହାଇବ୍ରିଡାଇଜେସନର ମିନିଂ କାଣା ରହେବା? ଯଦି ଆମେ ତାକେ ଖାଲି ଓଡ଼ିଆରେ ଅନୁବାଦ କରିଦମା, ତାର ମିନିଂ କାଣା ରହେବା? ତାର ମିନିଂ ରହେବା ମିଶାବାରଟା। ଯଦି ଦୁଇଟା ତିନିଟା ଜିନିଷ ଯଦି ମିଶୁଛେ, ତାହେ କାଁ ବୋଲି କୁହାଯିବା? ତାହେ କୁହାଯିବା ହାଇବ୍ରିଡାଇଜେସନ ବୋଲିକରି କୁହାଯିବା। ତାହେ କୁହାଯିବା ହାଇବ୍ରିଡାଇଜେସନ ବୋଲିକରି। ଇମାଜିନ୍ କରାଯାଉ, ଇଟା ହଉଛେ ଗୁଟେ ଗ୍ଲାସ୍ ଅଛେ ଆପଲ୍ ଜୁସ୍, ଗୁଟେ ଗ୍ଲାସ୍ ଅଛେ ଧରିନିଅ ଇ ଜାଗାରେ କାଁ ବୋଇଲି କି ମୁଇଁ ଗ୍ରେପ୍ ଜୁସ୍, ଆଉ ଗୁଟେ ଅଛେ ଧରିନିଅ ଆମର ଅରେଞ୍ଜ ଜୁସ୍ ଅଛେ, ହେଲା, ଅରେଞ୍ଜ ଜୁସ୍ ଅଛେ। ଇ ତିନିଟା ଆମେ ଧରିନିଅ ରଖଲା। ତାପରେ ଆମେ କାଁ କର୍ମା, ଇ ଜୁସ୍ ମାନକୁ ଆମେ କାଁ ଗୁଟେ ବଡ୍ କଣ୍ଟେନରରେ ମିଶେଇ ଦମା। ଗୁଟେ କାଁ କର୍ମା, ବଡ୍ କଣ୍ଟେନରରେ ମିଶେଇ ଦମା। ଆମେ ଗୁଟେ ବଡ୍ କଣ୍ଟେନରରେ ଇ ତିନି ଜୁସ୍କେ ଆନିକରି ମିଶେଇ ଦମା, ଠିକ୍ ଅଛେ? ତାପରେ ଫେର୍ ଥରେ ଆମେ ଏଥିରେ ଢାଲମା। ତାପରେ ଫେର୍ ଥରେ ଆମେ ଧରିନିଅ ଏଥିରେ ଢାଲମା। ସେ ଯେନ୍ ମିଶିଥିବା ଜୁସ୍ଟା, ମାନେ ଯେନ୍ ତିନିଟା ମିଶିକି ମିକ୍ସଚର ଯେ ଥିବା ଯେନ୍ ଜୁସ୍ର, ତାକେ ଆମେ ଫେର୍ ଥରେ ଏଥିରେ ଢାଲମା। ତାପରେ ଆମେ ଫେର୍ ଥରେ ଏଥିରେ, ଇ ଜାଗାରେ ଆମେ ତାକେ ଢାଲମା। ଯେତେବେଳେ ଢାଲମା, ଆମେ କାଁ ଦେଖମା କହ ତ ପିଲାମାନେ? କାଣା ଇହାଦେ ସେଥିରେ ସେ ଖାଲି ଆପଲ୍ର ଟେଷ୍ଟ ଆସବା କାଏଁ? ଇ ଯେନ୍ ଆପଲ୍ର ଜୁସ୍ ଥିଲା, ଆମେ କାଁ କଲେ, ତିନି ଜଣକୁ ମିଶେଇ ଦେଲା। ଆମେ ତିନି ଜଣକୁ ମିଶେଇ ଦେଲା ଗୁଟେ ବଡ୍ କଣ୍ଟେନରରେ, ଆଉ ଫେର୍ ଥରେ ଏମାନଙ୍କୁ, ଏଥିରେ ଏମାନଙ୍କୁ ଢାଲମା, ଫେର୍ ଥରେ ଏମାନଙ୍କୁ ଇ ଜାଗାରେ ଢାଲମା। କାଣା ଇହାଦେ ସେହି ଟେଷ୍ଟ ନ ଆସବା କାଏଁ? ଖାଲି ଅରେଞ୍ଜର ଟେଷ୍ଟ ଆସବା କାଏଁ? ନାଇଁ ଆସେ। ଆପଲ୍ର ବି ଆସବା ଟିକେ ଟିକେ, ଅରେଞ୍ଜର ବି ଆସବା ଟିକେ ଟିକେ, ଗ୍ରେପ୍ସର ବି ଟେଷ୍ଟ ଆସବା, ସବୁଥିରେ ଏନ୍ତା ହେବା ଜିନିଷ ଗୁଡ଼ାକ। Like that, like that. Hybridisation ଅର୍ଥ ହଉଛେ, ଇ ଜାଗାରେ ଆମେ କାଁ କରୁଛୁଁ ଯେ ଅର୍ବାଇଟାଲ ମାନକୁ ମିଶଉଛୁଁ। କେନ୍ତା ଅର୍ବାଇଟାଲ ମାନକୁ ମିଶଉଛୁଁ? ଯେନ୍ ମାନଙ୍କର କି ଏନର୍ଜି ପାଖାପାଖି ସମାନ ଅଛେ, ଯେନ୍ ଏନର୍ଜି ପାଖାପାଖି ସମାନ ଅଛେ, ଯେନ୍ ମାନଙ୍କର ଏନର୍ଜି ପାଖାପାଖି ସମାନ ଅଛେ, ସେହି ଅର୍ବାଇଟାଲ ମାନକୁ ଆମେ ଇଣ୍ଟରମିକ୍ସ କରୁଛୁଁ, ସେମାନଙ୍କୁ ଆମେ ମିଶଉଛୁଁ। ମିଶେଇ ସାରିଲା ପରେ ସେନୁ କାଁ ହବା, ଯେତ୍କିଟା ଅର୍ବାଇଟାଲ ମିଶିଥିବା, ଯେତ୍କିଟା ଅର୍ବାଇଟାଲ ମିଶିଥିବା, ହେତ୍କିଟା ନୂଆ ହାଇବ୍ରିଡାଇଜଡ ଅର୍ବାଇଟାଲ ବାହାରବା। ଯେତ୍କିଟା ଆମେ ଅର୍ବାଇଟାଲ ମିଶେଇଥିମା, ହେତ୍କିଟା କାଁ ହେବା? ତୁମର ହାଇବ୍ରିଡାଇଜ ଅର୍ବାଇଟାଲ ବାହାରବା। ଯେନ୍ତା କି ଇ ଜାଗାରେ ଦେଖ, ଇ ଜାଗାରେ ଆମେ କାଁ କଲା, ଗୁଟେ S ଆର୍ ତିନିଟା P କେ ମିଶାଲା କି ନି? ଗୁଟେ S ଆର୍ ତିନିଟା P କେ ମିଶାଲା, ତ କାଣା ହେବା ସେ ଜାଗାରେ? ଗୁଟେ S ଆର୍ ତିନିଟା P କେ ମିଶାଲେ କାଁ ହେବା? ଇ ଜାଗାରେ ଚାରଟା sp3 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା, ଚାରଟା sp3 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ତ ବଲବ, ସାର୍, ଗୁଟେ S ଆର୍ ଗୁଟେ P କେ ମିଶାଲେ କେନ୍ତା ହେବା? ହଁ ବାବୁ, ଗୁଟେ S ଆର୍ ଗୁଟେ P କେ ମିଶାଲେ ଇ ଜାଗାରେ ଦୁଇଟା sp ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା, ଦୁଇଟା ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ଯଦି ଆମେ ଗୁଟେ S ଆର୍ ଦୁଇଟା P କେ ମିଶାମା, କାଁ ହେବା? ଇ ଜାଗାରେ ତିନିଟା sp2 ହାଇବ୍ରିଡାଇଜଡ ଅର୍ବିଟାଲ ମିଶବା, ବାହାରବା, ତିନିଟା sp2 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା ଇ ଜାଗାରେ, ନାଇଁ କାଁ? ଯଦି ଆମେ ଗୁଟେ S ଆରୁ ତିନିଟା P କେ ମିଶାମା, କାଁ ବାହାରବା? ଇହାଦେ କହିଥିଲି ତୁମକୁ, ଚାରଟା sp3 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ଯଦି ଆମେ କେନେ କର୍ମା ପିଲେ? ଆଗେ ଯାଅ। ଇନେ ଥିବା, ଟିକେ ରହ, ହଁ। ଯଦି ଗୁଟେ S ଆର୍ ଗୁଟେ P ମିଶବା, କାଁ ବାହାରବା? ଦୁଇଟା sp ବାହାରବା। ଗୁଟେ S ଆର୍ ଦୁଇଟା P ମିଶଲେ ଇ ଜାଗାରେ ଗୁଟେ S ଆର୍ ଗୁଟେ P ମିଶଲେ କାଁ ହେବା? ଇ ଜାଗାରେ ଦୁଇଟା sp ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ଗୁଟେ S ଆର୍ ଦୁଇଟା P ମିଶଲେ କେତେ ବାହାରବା? ତିନିଟା sp2 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ଗୁଟେ S ଆର୍ ତିନିଟା P ମିଶଲେ କାଁ ବାହାରବା? ଚାରଟା sp3 ହାଇବ୍ରିଡାଇଜଡ ଅର୍ବିଟାଲ ବାହାରବା। ଯଦି ଗୁଟେ S, ତିନିଟା P ଆର୍ ଗୁଟେ d ମିଶଲେ କାଁ ବାହାରବା? ପାଞ୍ଚଟା sp3d orbital ବାହାରବା। ଗୁଟେ S, ତିନିଟା P ଆର୍ ଦୁଇଟା d ମିଶଲେ ସେନେ କାଁ ବାହାରବା? ଛଅଟା sp3d2 orbital ବାହାରବା। ଗୁଟେ S, ତିନିଟା P ଆର୍ ତିନିଟା d ମିଶଲେ ଇନେ ସାତଟା sp3d3 orbital ବାହାରି ପାରବା। ଇଟା ତାପରେ ତାର ବଣ୍ଡ ଏଙ୍ଗେଲ ଗୁଡ଼ାକ ଅଛେ, ଆଉ ତାର ଏକ୍ସାମ୍ପଲ ଗୁଡ଼ାକ ଅଛେ, ଏଟା ଆମେ ଦେଖମା ପଛେ। ଆଘୁ ଆମେ ଇତାର ଉପରେ ଫୋକସ୍ କରୁ, ହେଲା? ଯେ ଗୁଟେ s ଆର୍ ଗୁଟେ p ମିଶେ କାଁ ହେବା? ଦୁଇଟା sp ବାହାରବା। ଗୁଟେ s ଦୁଇଟା p ମିଶେ ତିନିଟା sp2 ବାହାରବା। ଗୁଟେ s ତିନିଟା p ମିଶେ ଚାରିଟା sp3 ବାହାରବା। ଗୁଟେ s ତିନିଟା p 1d ବାହାରଲେ ପାଞ୍ଚଟା sp3, ହେନ୍ତା ଆଗକେ ଆଗକେ ଯିବା। ଗୁଟେ s ତିନିଟା p ଦୁଇଟା d ମିଶେ ଛଅଟା sp3d2, ଗୁଟେ s ତିନିଟା p ତିନିଟା d ମିଶେ ସାତଟା sp3d3 ଅରବାଇଟାଲ ବାହାରବା, ମାନେ ହାଇବ୍ରିଡାଇଜ୍ ଅରବିଟାଲ ବାହାରବା। ଠିକ୍ ଅଛେ ପିଲାନେ? ସମକର ଏନର୍ଜି କାଁ ରହବା, ସରି, ସମକର ପ୍ରପର୍ଟି କାଁ ରହବା? ସମାନ ରହବା, ହେଲା? ଏନର୍ଜି ସମାନ ରହବା, ପ୍ରପର୍ଟି ବି ସମାନ ରହବା। ମାନେ ପ୍ରପର୍ଟିର ଅର୍ଥ ହଉଛେ ଯେ ବଣ୍ଡ ଏଙ୍ଗେଲ ସମାନ ରହବା, ବଣ୍ଡ ଷ୍ଟ୍ରେଙ୍ଗଥ ସମାନ ରହବା, ଆଉ ଅନ୍ୟାନ୍ୟ ବଣ୍ଡ ପ୍ରପର୍ଟିଜ ଗୁଡ଼ାକ ବି ସମାନ ହିଁ ରହବା, ଅନ୍ୟାନ୍ୟ ବଣ୍ଡ ପ୍ରପର୍ଟିଜ ଗୁଡ଼ାକ ସମାନ ହିଁ ରହବା। ଠିକ୍ ଅଛେ? ଲାଇକ୍ ଧରିନିଅ ଏଇ ଜାଗାରେ ଇଟା ଟିକେ ଆମେ ଯିମା, ପଛ ସ୍ଲାଇଡ୍‌କେ ଯିମା। ଏଥିରେ ଦେଖ, ହାଇବ୍ରିଡାଇଜେସନ ପ୍ରୋସେସ, ଇଟା ତ ଛାଡ଼, ଇଟା ତ ତାର ମାନେ ନର୍ମାଲ ଡେଫିନିସନଟା। It involves orbitals of the same atom only, ହେଲା? ଇଟା କାଁ ହେବା ଯେ ଇ ଜାଗାରେ ଯେନ୍ ତୁମର ଅରବାଇଟାଲ ଗୁଡ଼ାକ ବନବା କି ନାଇଁ, ଯେନ୍ ହାଇବ୍ରିଡ ଅରବାଇଟାଲ ଯେନ୍ ବନବା, ଏଟମିକ ଅରବାଇଟାଲ ଗୁଡ଼ା ମିଶିଲେ ବନୁଛେ। ଇ ଏଟମିକ ଅରବାଇଟାଲ ଯେନ୍ ମିଶୁଛେ, ସେଟା କେନ୍ଥିର ହେବା? ସେଟା ଗୁଟେ ନ ଏଟମର ହେବା କଥା। ସେଟା କେନ୍ଥିରଟା ହେବା କଥା? ଗୁଟେ ନ ଏଟମର ହେବାର କଥା। ଠିକ୍ ଅଛେ? 2 ନମ୍ବରଟା କାଣା? The number of hybrid orbital is equal to number of orbital mix. ୟା ତ ମୁଇଁ କହୁଥିଲି ଇହାଦେ, ଯେତ୍କିଟା ଅରବିଟାଲ ବନୁଛେ, ସେଟା କାହାର ସାଙ୍ଗେ ସମାନ ହେବା? ଯେ ତୁମେ କେତେଟା ଅରବିଟାଲ ସେ ଜାଗାରେ ମିଶଉଛ, କେତେଟା ଅରବିଟାଲ ତୁମେ ମିଶଉଛ, ସେଥିରୁ ବାହାରବା ଯେ କେତେଟା ନୂଆ ହାଇବ୍ରିଡ ଅରବିଟାଲ ସେନୁ ବାହାରି ପାରବା। ତାପରେ କାଣା? Hybrid orbitals are more stable due to better overlap. Obviously, ଯେହେତୁ ଇନେ ଅଧିକା ଅରବାଇଟାଲ ମିଶୁଛନ୍ ଆର୍ ଭଲସେ ମିଶି ପାରୁଛନ୍, ଭଲସେ ମିଶି ପାରୁଛନ୍, ଇମାନଙ୍କର କାଁ ରହେବା? ଷ୍ଟେବିଲିଟି ଏଟମିକ ଅରବିଟାଲରୁ ଅଧିକା ରହେବା। ଠିକ୍ ଅଛେ? ଓକେ। ତାପରେ ଗୋଟେ sp hybridisation କେନ୍ତା ହେଲା? sp hybridisation କେନ୍ତା ହେବା ପିଲାମାନେ? ଯେତେବେଲେ ଆମେ ଗୁଟେ s orbital କେ ଆର୍ ଗୁଟେ p orbital କେ ମିଶାମା, ସେନୁ କାଁ ବାହାରବା ତୁମର? sp ହାଇବ୍ରିଡାଇଜଡ ଅରବାଇଟାଲ ବାହାରବା, sp ହାଇବ୍ରିଡାଇଜଡ ଅରବିଟାଲ ବାହାରବା। ସେ କ୍ଲୋରିନ, ଧର ଏଇ ଜାଗାରେ BCl2 example ଦିଆ ହେଇଛେ, ଏଇ ଜାଗାରେ BCl2, beryllium chloride example ଦିଆ ହେଇଛେ। ତ ଇନେ, ହଁ, ଆର୍ ଗୁଟେ କଥା ଟିକେ ମୁଇଁ ତୁମକୁ ଇଣ୍ଟରପ୍ଟ କରୁଛେ, ସରି, ଆର୍ ଟିକେ କହବାର୍ ଲାଗି ଚାହୁଁଛେ ଏଇ ଜାଗାରେ ଯେ hybrid orbital will only form, hybrid orbital will only form sigma bond, will only form sigma bond. କେତେବେଲେ ବି ହାଇବ୍ରିଡ ଅରବିଟାଲ ପାଇ ବଣ୍ଡ ବନାବାର ୟୁଜ୍ ନାଇଁ ହୁଏ ପିଲାମାନେ। ଓନ୍ଲି ଏଣ୍ଡ ଓନ୍ଲି କାଁ ବନାବାର ୟୁଜ୍ ହେବା ଇଏ? ସିଗ୍ମା ବଣ୍ଡ ବନାବାର ଲାଗି ୟୁଜ୍ ହେବା। ଠିକ୍ ଅଛେ? ତ ଇଟା ସିଗ୍ମା ବଣ୍ଡ ଗୁଡ଼ାକ ବନବା। ଇ ଜାଗାରେ ଇମାନଙ୍କର ବଣ୍ଡ ଏଙ୍ଗେଲ କେତେ ହେସି? ଜେନେରାଲି sp ହାଇବ୍ରିଡାଇଜେସନ ବଣ୍ଡ ଏଙ୍ଗେଲ କେତେ ରହେସି? 180 ଡିଗ୍ରୀ। sp hybridisation bond କେତେ ରହେସି? 180 ଡିଗ୍ରୀ। କ୍ୱେଶ୍ଚନ ଆସବା, କାଁ ହେଲା ଯେ, କାଁ ହେଲା ଇଟା ହେସି? ତ ଏଥିରେ ଫେର୍ ମୁଇଁ ବତାମି ତୁମକୁ VSEPR theory, ସେଟା ନେକ୍ସଟ ଭିଡିଓରେ ଆନମା। ସେଟାକେ VSEPR ଥିଓରିକେ ଆମେ ନେକ୍ସଟ ଭିଡିଓରେ ଆନମା, ଠିକ୍ ଅଛେ? ତ ଇଟା ହେଲା ତୁମର VSEPR theory, ଇଟା ବନା ହେସି, ଛାଡ଼। ତ ଇନେ କେତେ ହେବା, ଏଙ୍ଗେଲ କେତେ ରହବା କଥା? ବଣ୍ଡ ଏଙ୍ଗେଲ କେତେ ରହବା କଥା? 180 ଡିଗ୍ରୀ ରହବା କଥା। ଦେଖ ପିଲାମାନେ, ବେରିଲିୟମ ଆରୁ କ୍ଲୋରିନ ଦୁଇଟା ଅଛନ୍ ଇ ଜାଗାରେ, ତ କାହାର ଇଲେକ୍ଟ୍ରୋନେଗେଟିଭିଟି ବେରିଲିୟମରୁ ଅଧିକା? ବେରିଲିୟମର, ଇଟା ବେରିଲିୟମ ନା? ତ ବେରିଲିୟମରୁ କାହାର ଇଲେକ୍ଟ୍ରୋନେଗେଟିଭିଟି ଅଧିକା? ବେରିଲିୟମ ଆର୍ କ୍ଲୋରିନ ଭିତରେ କାହାର ଇଲେକ୍ଟ୍ରୋନେଗେଟିଭିଟି ଅଧିକା? କ୍ଲୋରିନର ଅଧିକା। ତ ହେଥିଲାଗି କାଁ ହେବା, ଇଆଡ଼କେ ଗୁଟେ ବଣ୍ଡ ଯିବା, ଆର୍ ଇଆଡ଼େ ଇଟା ଇଆଡ଼କେ ଇ ବଣ୍ଡ, ତାର ଡାଇରେକ୍ସନଟା ରହେବା, ଠିକ୍ ଅଛେ? ବଣ୍ଡ ଡାଇରେକ୍ସନ ମାନେ ଡାଇପୋଲ ଡାଇରେକ୍ସନ ଯାହାକେ କହମା, ବଣ୍ଡ ଡାଇରେକ୍ସନ ବୋଲିକରି କହୁ, ଠିକ୍ ଅଛେ? ତ ଇନେ କାଁ ହେବା, ତାର ଡାଇପୋଲ ମୋମେଣ୍ଟଟା କେତେ ହେଇଯିବା? ଜିରୋ। ତୁମେ ଜାଣିଛ, ଫିଜିକ୍ସ ଜାଣିଛ, ଧରିନିଅ ଗୁଟେ ସମାନ ଭେକ୍ଟର ଇଆଡ଼େ ଅଛେ ଆର୍ ଗୁଟେ ଭେକ୍ଟର ଇଆଡ଼େ ଅଛେ, ଆର୍ ଇମାନଙ୍କ ଭିତରେ ଏଙ୍ଗେଲ ହଉଛେ 180 ଡିଗ୍ରୀ। ତ ଇନେ ରେଜଲ୍ଟାଣ୍ଟ ଭ୍ୟାଲୁ କେତେ ହେଇଯିବା? ଜିରୋ ହେଇଯିବା। ରେଜଲ୍ଟାଣ୍ଟ ଭ୍ୟାଲୁ କେତେ ହେଇଯିବା? ଏଇ ଜାଗାରେ ଜିରୋ ହେଇଯିବା। ତ ଇନେ ଭିତରେ ଡାଇପୋଲ ମୋମେଣ୍ଟ କେତେ ରହେବା? ଜିରୋ ରହେବା। ତ ଡାଇପୋଲ ମୋମେଣ୍ଟ କେତେ ରହେବା? ଜିରୋ ରହେବା, ଠିକ୍ ଅଛେ? ଆଚ୍ଛା, ତ ଇହାଦେ ଗୁଟେ କ୍ୱେଶ୍ଚନ ଉଠବା, ଇଟା ଇନକେ ଯିମା ପିଲା, ଇନକେ ଯିମା। ଆଗ ଟିକେ ମୁଇଁ ଜାନିକି ସ୍ଲାଇଡ୍ ଖାଲି ରଖିଛେଁ, କାଁ ହେଲା ଯେ ବେଲେ, ଇ ଜାଗାରେ ତୁମକୁ ବତାମି କିଛିଟା ଜିନିଷ। କାଁ ବତାମି ମୁଇଁ? ମୁଇଁ ବୋଇଲି ଯେ ବେରିଲିୟମରେ sp hybridisation ହଉଛେ ବୋଲିକରି, ଗୁଟେ s ଆରୁ ଗୁଟେ p ମିଶିକରି sp hybridisation ବନଉଛେ, ଠିକ୍ ଅଛେ? ଦୁଇଟା sp ଇନେ ବନବା, ଗୁଟେ s ଆରୁ ଗୁଟେ p ମିଶିଲେ କେତେ ବନବା? ଦୁଇଟା sp hybrid orbital ବନବା। ତ ଦେଖିଥିଲ ଇହାଦେ, ଗୁଟେ s ଆର୍ ଦୁଇଟା p ମିଶିଲେ ଇ ଜାଗାରେ କାଁ ହଉଥିଲା ତୁମର? ଦୁଇଟା sp ହାଇବ୍ରିଡାଇଜ ଅରବିଟାଲ ବାହାରୁଥିଲା। ଇଟା ଗୁଟେ sp, ଇଟା ଗୁଟେ sp, ଦୁଇଟା sp ହାଇବ୍ରିଡାଇଜ ଅରବିଟାଲ ଇ ଜାଗାରେ ବନୁଥିଲା, ରାଇଟ୍? ତ ମୋର୍ ପ୍ରଶ୍ନ ଇଟା କି ତୁମେ ଯଦି ମତେ ପଚରେଇ ପାର ଏଇ ଜାଗାରେ ଯେ ସାର୍, ଆପଣ କେନ୍ତା କରି ଜାନଲେ, ମୁଇଁ ଯଦି ଗୁଟେ କମ୍ପାଉଣ୍ଡଟେ ଦେଇଦେମି, ରାଣ୍ଡମ ଗୁଟେ କମ୍ପାଉଣ୍ଡଟେ ଦେଇଦେମି, ଆପଣ କେନ୍ତା କରି ତାର ହାଇବ୍ରିଡାଇଜେସନ ବାହାର କରିପାରବେ? ଇତାର ମୁଇଁ ତୁମକୁ ଦୁଇଟା ଟେକ୍ନିକ୍ ବତାମି। ହେଥିର୍ଲାଗି ଜାଗାରେ ମୁଇଁ ଗୁଟେ ଜାଗା ତୁମକୁ ରଖିଛେଁ, ବ୍ଲାଙ୍କ ରଖିଛେଁ ଜାଗାରେ ବତାବାର୍ ଲାଗି ଯେ ଆମେ ଖାଲି ପେନ୍ ପେପର ଧରିକରି କେନ୍ତା କରି କୌଣସି ବି କମ୍ପାଉଣ୍ଡର ହାଇବ୍ରିଡାଇଜେସନ ବାହାର କରିବ। ଯଦି ଇ ଭିଡ଼ିଓ ଦେଖିକରି କମ୍ ସେ କମ୍ ଜନେ ବି ଯଦି ପିଲା ବାହାର କରି ପାରଲା, ଭଲସେ ହାଇବ୍ରିଡାଇଜେସନ ବାହାର କରି ପାରଲା, ତାହେଲେ ଆମର ଅଧା ଘଣ୍ଟାର ପଢ଼ାବା ସାର୍ଥକ ହେଇଯିବା, ମୋର ଅଧା ଘଣ୍ଟାର ଭିଡ଼ିଓ ସାର୍ଥକ ହେଇଯିବା, ଯଦି ଗୁଟେ ପିଲା କରି ପାରଲା ବେଲେ। ଠିକ୍ ଅଛେ? ତ ଦେଖ, ବାକି ଗୁଟେ ପିଲା ନାଇଁ, ବହୁତ ଜଣ କର ବୋଲିକରି ମୋର୍ ଆଶାରେ ବିଶ୍ୱାସ। ଠିକ୍ ଅଛେ? ତ ଷ୍ଟାର୍ଟ କର୍ମା ହାଇବ୍ରିଡାଇଜେସନ। କାଁ କର୍ମା ଆମେ? ହାଇବ୍ରିଡାଇଜେସନ ଆମେ ଦେଖମା ଯେ କେନ୍ତା କରି ଖାଲି ପେନ୍ ପେପରରେ ଆମେ ହାଇବ୍ରିଡାଇଜେସନ ବାହାର କରିଦେମା, ହାଇବ୍ରିଡାଇଜେସନ ବାହାର କରାମା। ଠିକ୍ ଅଛେ? ଇଟାକେ ବାରମ୍ବାର ପଜ୍ କରି କରି ଇ ଜିନିଷଟାକେ ଦେଖବରେ ପିଲାମାନେ, ତମକୁ ବହୁତ ହେଲ୍ପ ହେବା ତୁମର ହାଇବ୍ରିଡାଇଜେସନ ବାହାର କରାବାର୍ ଲାଗି। ଠିକ୍ ଅଛେ? ହାଇବ୍ରିଡାଇଜେସନ କେନ୍ତା ବାହାର କରାମା? Hybridization is equal to half into number of valence electron, number of valence electron, ଆରେ ପୁରା କଟିଗଲା ରେ। ହଉ, hybridization is equal to half into number of electrons present in valence shell, valence shell of the central atom, of the central atom, of the central atom. Of the central atom, of the central atom. Number of electrons present in valence shell of the central atom. Central atom କାଁ କହିଥିଲି ତମକୁ ତାର ଆଗର କ୍ଲାସରେ, ଆଗର ଭିଡ଼ିଓରେ, ଯେ ନାଇଁ ଯେନ୍ ତମକୁ କହିଦଉଛେଁ, ଯିଏ କମ୍ ନମ୍ବର ଥିବା, କମ୍ପାଉଣ୍ଡ ଯିଏ କାଁ ଥିବା, କମ୍ ନମ୍ବରରେ ଥିବା, ତାହାକେ ଆମେ କାଁ ବୋଲି କହେମା? Central atom. ଯଦି ଦୁଇ ଜଣ ସମାନ ହେଇଗଲେ ବେଲେ, ଧରିନିଅ XeOF4, XeOF4, ଇଥେ ଜେନନ୍ ବି ଗୁଟେ ଅଛେ, ଅକ୍ସିଜେନ୍ ବି ଗୁଟେ ଅଛେ, ସେନେ କେନ୍ତା କର୍ମା? କିଏ ସେଣ୍ଟ୍ରାଲ ଆଟମ୍ ହେବା? ଯାର ଇଲେକ୍ଟ୍ରୋନେଗେଟିଭିଟି କମ୍ ଅଛେ, ଯାର ଇଲେକ୍ଟ୍ରୋନେଗେଟିଭିଟି କମ୍ ଅଛେ, ସେ ହିଁ ହେବା ସେଣ୍ଟ୍ରାଲ ଆଟମ୍ ହେବା। ଠିକ୍ ଅଛେ? ହଉ। ତ number of electrons present in valence shell of the central atom plus atoms having valency 1। ଯେନ୍ ମାନଙ୍କର ଭ୍ୟାଲେନ୍ସି 1 ଅଛେ, ଯେନ୍ ଆଟମ୍ ମାନଙ୍କର ଭ୍ୟାଲେନ୍ସି 1 ଅଛେ, ତାକେ ଆଡ୍ କର୍ମା। ଭ୍ୟାଲେନ୍ସି 1 ଜେନେରାଲି କାହାର କାହାର ରହେବା? ହାଇଡ୍ରୋଜେନ୍ ରହିପାରେ, ହ୍ୟାଲୋଜେନ୍ ମାନଙ୍କର ରହିପାରନ୍, helium, I mean, fluorine, chlorine, bromine, ହେଲା, ଆୟୋଡିନ୍, ଇମାନଙ୍କର କାହାର ରହେବା ଏଇ ଜାଗାରେ ତୁମର ଭ୍ୟାଲେନ୍ସି 1 ରହିବା, ନା ତ ହାଇଡ୍ରୋଜେନ୍ର ଜେନେରାଲି ରହିସି, ଠିକ୍ ଅଛେ? ତ ଏମାନଙ୍କର ଆଡ୍ କର୍ମା, atoms having valency 1 plus if any negative charge, ଯଦି କିଛି ନେଗେଟିଭ୍ ଚାର୍ଜ ଅଛେ, ତାହାକେ ଆମେ ଆଡ୍ କର୍ମା, minus if any positive charge। ଯଦି କିଛି ପଜିଟିଭ୍ ଚାର୍ଜ ଅଛେ, ତାହାକେ ମାଇନସ୍ କରିଦେମା, ସବଷ୍ଟ୍ରାକ୍ଟ କରିଦେମା, ଆଉ ଯଦି କିଛି ନେଗେଟିଭ୍ ଚାର୍ଜ ଅଛେ, ତାହାକେ କାଁ କର୍ମା? ଆମେ ଆଡ୍ କରିଦେମା, ଠିକ୍ ଅଛେ? ତ ଇଟା କିଛି ଏକ୍ଜାମ୍ପଲ୍ ଆମେ ଇହାଦେ ଦେଖମା। ତୁମେ ପ୍ଲିଜ୍ ଇଟାକେ ପଜ୍ କରି କରି ଇ ଫର୍ମୁଲାକେ ଟିକେ ମନେ ରଖବାର୍ ଚେଷ୍ଟା କରବା, ତ ନିଜର ହିସାବରେ କ୍ୱେଶ୍ଚନ୍ ସଲଭ୍ କରବାର୍ ଲାଗି ଚେଷ୍ଟା କରବ, ଠିକ୍ ଅଛେ? ହଉ, ତ ଏଥର ଆମେ ଦେଖମା ଏଟାର ଏକ୍ଜାମ୍ପଲ୍। ଏଟାକେ କାମ କର୍ମା, ଆମେ ଆପ୍ଲାଏ କର୍ମା ଡିଫରେଣ୍ଟ ଡିଫରେଣ୍ଟ କମ୍ପାଉଣ୍ଡରେ ଯେ ହେଇପାରୁଛେ କି ନାଇଁ ହେଇପାରବା, ଠିକ୍ ଅଛେ? ହେଇପାରୁଛେ କି ନାଇଁ ହେଇପାରବା, ଆମେ ଦେଖମା। ଇହାଦେ କିଛିଟା ଏକ୍ଜାମ୍ପଲ୍ରେ ଆମେ ଏଟାକେ ଦେଖମା, ଠିକ୍ ଅଛେ? ତ ସମ୍ପୂର୍ଣ୍ଣ ସିମ୍ପଲ୍ କମ୍ପାଉଣ୍ଡ ଯାହାର ଉପରେ ଆମେ ଆପ୍ଲାଏ କରିପାରମା, ସେଟା କାଣା? ସେଟା ହଉଛେ NH3। NH3, NH3 କାଁ ହେବାର ପିଲେ? Half into, half into, ଆଚ୍ଛା, ଇନେ ପହଲା କଥା, ସବୁନୁ ପହଲା କଥା, ଇମାନଙ୍କର ସେଣ୍ଟ୍ରାଲ ଏଟମଟା କିଏ? ଇମାନଙ୍କର ସେଣ୍ଟ୍ରାଲ ଏଟମଟା କିଏ ହେବା ରେ ପିଲେ? ସେଣ୍ଟ୍ରାଲ ଏଟମଟା ହେବା ତୁମର ନାଇଟ୍ରୋଜେନ, ନାଇଁ କେଁ? କମ୍ ନମ୍ବରରେ ଯିଏ ଅଛେ, ସେ କିଏ ହେ? ନାଇଟ୍ରୋଜେନ ଅଛେ। ତ ନାଇଟ୍ରୋଜେନ ହେବା ତୁମର କାଣା? ସେଣ୍ଟ୍ରାଲ ଏଟମ ରହେବା। ଇ ସେଣ୍ଟ୍ରାଲ ଏଟମରେ ବାହ୍ୟତମ କକ୍ଷ କେତେଟା ଇଲେକ୍ଟ୍ରନ କି ପିଲାମାନେ? ତୁମେ 10ଥରେ ବି ଏଟା କରୁଥିବ, 2, 5 ଲେଖୁଥିବ କି ନି, ଏନ୍ତା କିରି। ତ କେତେଟା ରହେଲା? ସେଣ୍ଟ୍ରାଲ ଏଟମରେ ବାହ୍ୟତମ କକ୍ଷରେ କେତେଟା ଇଲେକ୍ଟ୍ରନ ରହେଲା? ପାଞ୍ଚଟା ଇଲେକ୍ଟ୍ରନ ରହେଲା। ତ ଇନେ ଆମେ କାଁ କର୍ମା? 5 ଲେଖମା। ହାଇଡ୍ରୋଜେନର ଭ୍ୟାଲେନ୍ସି କେତେ ହେବା ରେ ପିଲେ? ହାଇଡ୍ରୋଜେନର ଭ୍ୟାଲେନ୍ସି କେତେ ହେବା? 1 ହେବା। କେତେଟା ଅଛେ ସେଟା? ତିନଟା ଅଛେ, ତ +3, +3। 8/2 କେତେ ହେଇଗଲା ରେ ପିଲେ? 4। 4 ମାନେ କାଣା ହେବା କହ ତ? sp3। 4 ବୋଇଲେ ହେବା କାଣା? sp3। 1 ବୋଇଲେ ହେବା sp, 2 ବୋଇଲେ ହେବା sp2, 3 ବୋଇଲେ ହେବା sp, ସରି, 2 ନା, 2 ହେଲେ sp, 3 ହେଲେ sp2, 4 ହେଲେ ହେବା sp3। 4 ହେଲେ ହେବା କାଣା? ଏକ ସେକେଣ୍ଡ। 2 ବୋଇଲେ ହେଲା sp, 3 ବୋଇଲେ ହେଲା sp2, 4 ବୋଇଲେ ହେଲା sp3, right? ତ 4 ବୋଇଲେ କାଣା ହେଲା? sp3 ହେଲା। ଆଉ ଗୁଟେ ଏକ୍ଜାମ୍ପଲ ଦେଖ, କେନ୍ଟା ଦେଖମା କହ? ଆଉ ଗୁଟେ ଦେଖମା କେନ୍ଟା? ଇମାଜିନ୍ କରାଯାଉ, ଦେଖମା ଆମେ XeF4। ଦେଖ, XeF4। ଇତାର କାଁ କର୍ମା ଆମେ? ହାଇବ୍ରିଡେସନ ବାହାର କର୍ମା। XeF4 ର ହାଇବ୍ରିଡେସନ ବାହାର କର୍ମା। କେନ୍ତେ ବାହାର କର୍ମା ହାଇବ୍ରିଡେସନ? ହାଫ ଇଣ୍ଟୁ ଜେନନ ବାହ୍ୟତମ କକ୍ଷରେ କେତେଟା ଇଲେକ୍ଟ୍ରନ? ଆଠଟା। ଫ୍ଲୋରିନ ହଉଛେ ଗୁଟେ ହେଲୋଜେନ, ତାର ଭ୍ୟାଲେନ୍ସି କେତେ ରହେବା କି? 1 ରହେବା। ସେଟା କେତେଟା ଅଛେ? ଚାରଟା ଅଛେ। 8 ପ୍ଲସ୍ 4 ରହେଲା, ଇ ଜାଗାରେ ଭ୍ୟାଲୁ ବାହାରଲା 12 ବାଇ 2 ବୋଇଲେ ହେଲା କାଣା? 6। 6 ମାନେ ହେଲା କାଣା? sp3d2। 6 ବୋଇଲେ ହେଲା କାଣା? sp3d2। ବୁଝା ପଡ଼ଲା? 6 ବୋଇଲେ ହେବା କାଣା? sp3d2। ଆଚ୍ଛା ସାର୍, ଆପଣ ପଜିଟିଭ ନେଗେଟିଭ ଚାର୍ଜ ନାଇଁ ବାହାର କରାଲେ, ଖାଲି ନ୍ୟୁଟ୍ରାଲ ବାହାର କରୁଛନ୍, ନାଇଁ? ପଜିଟିଭ ନେଗେଟିଭ ବାହାର କରିଦଉଁ, ପଜିଟିଭ ନେଗେଟିଭ ବାହାର କରିଦଉଁ। ଏଇ ଜାଗାରେ ପିଲାମାନେ, ପଜିଟିଭ ନେଗେଟିଭ ବାହାର କରିଦଉଁ, ଠିକ୍ ଅଛେ? ଆଚ୍ଛା, ଇଥିରେ ଦେଖ, ଏଟାକେ ପଜ୍ କରିକି ଦୁଇଟାକେ ଦେଖବ ଯେ କେନ୍ତା କରି ବାହାର କରାଲି, ହେଲା? କେନ୍ତା ବାହାର କରାଲି ସେ ତୁମେ ଏଟାକେ ପଜ୍ କରିକି ଦେଖବ। ମୁଇଁ ଇହାଦେ ଯାଉଛେଁ, ଆଗକେ ଯାଉଛେଁ, ଓକେ? ଆଚ୍ଛା, ଆର୍ ଦୁଇ ତିନିଟା କଣ, ଏଥିରେ ଆମେ କାଁ କର୍ମା? ଚାର୍ଜ ରଖମା। ଆମେ କାଁ ରଖମା? ଏଇ ଜାଗାରେ ଚାର୍ଜ ରଖମା ଯେ ଏଥିରେ କାଁ କମ୍ପାଉଣ୍ଡ ଚାର୍ଜ ଦେଖୁନ୍, ସେଟା କେନ୍ତା ଆମେ ହାଇବ୍ରିଡେସନ ବାହାର କରି ଦେଇ ପାରମା, ଠିକ୍ ଅଛେ? ଆଚ୍ଛା। ଧରିନିଅ, ମୋର୍ ପାଖେ ଅଛେ କାର୍ବୋନେଟ୍ ଆୟନ। ଦେଖ, କାର୍ବୋନେଟ୍ ବୋଲିକି କହେସନ୍। ତ କାର୍ବୋନେଟ୍ ସେଣ୍ଟ୍ରାଲ ଏଟମ୍ କିଏ? କାର୍ବୋନେଟ୍ ସେଣ୍ଟ୍ରାଲ ଏଟମ୍ କିଏ କହ? ଇହାଦେ କହିଥିଲି, କାର୍ବୋନେଟ୍ ସେଣ୍ଟ୍ରାଲ ଏଟମ୍ କିଏ ହେବା? କାର୍ବନ ହେବା। ଯିଏ କମ୍ ନମ୍ବର ଅଛି ସେ ହେବା ନା ରେ, କାର୍ବନ ହେବା ନା। କାର୍ବନର ବାହ୍ୟତମ କକ୍ଷରେ କେତେଟା ଇଲେକ୍ଟ୍ରନ? କାର୍ବନର ବାହ୍ୟତମ କକ୍ଷରେ କେତେଟା ଇଲେକ୍ଟ୍ରନ ହେବା? କାର୍ବନର ବାହ୍ୟତମ କକ୍ଷରେ ଚାରଟା ଇଲେକ୍ଟ୍ରନ। ଆଚ୍ଛା, କାରଣ ଅକ୍ସିଜେନ ଯେନ୍ ଅଛେ, ଅକ୍ସିଜେନର ଭ୍ୟାଲେନ୍ସି ଯେନ୍ ଅଛେ, ଏଟା 1 କାଏଁ? ଅକ୍ସିଜେନର ଭ୍ୟାଲେନ୍ସି ତ 1 ନୁହେଁ ସେ, ଅକ୍ସିଜେନର ଭ୍ୟାଲେନ୍ସି ତ 1 ନୁହେଁ ସେ। ତ ଇନେ କାଁ କର୍ମା ଆମେ? ଇଟାକେ ଆମେ ଆଡ୍ ନାଇଁ କରୁ। କାହାକେ ଆଡ୍ କର୍ମା ତାହେଲେ? ନେଗେଟିଭ ଚାର୍ଜକେ ଆଡ୍ କର୍ମା। ନେଗେଟିଭ ଚାର୍ଜ 2 ମାଇନସ୍, 4 ପ୍ଲସ୍ 2, 6/2, 6/2 ମାନେ 3, 3 ମାନେ ହେବା କାଣା କହ? ଇହାଦେ ଦେଖିଥିଲି, 3 ମାନେ ହେବା କାଣା? sp2। 3 ବୋଇଲେ ହେଲା କାଣା? sp2 ହେବା, ଠିକ୍ ଅଛେ? ଆଚ୍ଛା, ତାର ଧର ଗୁଟେ ପଜିଟିଭ ଚାର୍ଜ ବାଲା କରୁଁ, NH4+, positive charge ବାଲା କରୁଁ, NH4+, half into ଇମାନଙ୍କର ସେଣ୍ଟ୍ରାଲ ଏଟମ୍ କିଏ ହେବା ରେ ପିଲେ? ସେଣ୍ଟ୍ରାଲ ଏଟମ୍ କିଏ ହେବା? ନାଇଟ୍ରୋଜେନ ହେବା। ନାଇଟ୍ରୋଜେନ ଯଦି ସେଣ୍ଟ୍ରାଲ ଏଟମ୍ ହେ, ତାର ତ ବାହ୍ୟତମ କକ୍ଷରେ କେତେଟା ଇଲେକ୍ଟ୍ରନ ରହେବା? ପାଞ୍ଚଟା। ତ 5 ପ୍ଲସ୍ ହାଇଡ୍ରୋଜେନ ଚାରଟା ଅଛେ, ପ୍ଲସ୍ 4, ପଜିଟିଭ ଚାର୍ଜ ତ ମାଇନସ୍ 1। ତ 8/2 ବୋଇଲେ ହେଲା କାଣା? 4। 4 ମାନେ ହେଲା କାଣା? sp3। 4 ବୋଇଲେ ହେଲା କାଣା? sp3। ତ ଏନ୍ତା କି ତୁମେ ବାହାର କରି ପାରବ। ଚଲ, ଆଉ ଗୁଟେ ଯୋଉଟା ଆମେ ଦେଖିଦଉଁ ଯେ ନାକି d orbital use ହଉଥିବା, ନାଇଁ କି? ଆମେ ଖାଲି sp, sp2 ବାହାର କଲା, ଗୁଟେ sp3d2 ବୋଧେ ବାହାର କରିଛୁ, ନାଇଁ କି? ଆଉ ଗୁଟେ ଯୋଉଟା ବାହାର କରିଦଉଁ, ଠିକ୍ ଅଛେ? ଆଚ୍ଛା, ଯେନ୍ d use ହଉଥିବା, ହେଟା ଆମେ ଦେଖମା, ଠିକ୍ ଅଛେ? ତ ଇନେ ଦେଖୁଁ, SF4 ଦେଖମା। ଆମେ କାଁ ଦେଖମା? ଆମେ ଦେଖମା SF4 ଦେଖମା। SF4 ରେ S ର ଅର୍ଥାତ୍ ସଲଫର ର ବାହ୍ୟତମ କେତେ ଇଲେକ୍ଟ୍ରନ ହେବା ରେ ପିଲେ? ଛଅଟା ଇଲେକ୍ଟ୍ରନ ହେବା। ମୁଇଁ ବାରମ୍ବାର କହୁଛେ ପିଲାମାନେ, ସେଣ୍ଟ୍ରାଲ ଆଟମ୍ କିଏ? ଯେ କମ୍ ନମ୍ବରରେ ଥିବା ସେ ହେବା ତୁମର ସେଣ୍ଟ୍ରାଲ ଆଟମ୍ ରହେବା। ତ ସଲଫର ବାହ୍ୟତମ କେତେ ଇଲେକ୍ଟ୍ରନ ଅଛେ? ଛଅଟା ଇଲେକ୍ଟ୍ରନ ଅଛେ, ତ ଏନେ 6 ଲେଖମା, 6। ଫ୍ଲୋରିନ୍ ହାଲୋଜେନ୍ ହେ, ତାର ଚାରଟା ଅଛେ, 6 ପ୍ଲସ୍ 4, 10 ବାଇ 2 ବୋଇଲେ ହେଲା କାଣା? 5। 5 ମାନେ ହେଲା ତୁମର sp3d, 5 ମାନେ ହଉଛେ ତୁମର sp3d। ଏନ୍ତା କି ତୁମେ ବାହାର କରି ପାରବ କୌଣସି ବି କମ୍ପାଉଣ୍ଡର ହାଇବ୍ରିଡାଇଜେସନ, ହେଲା, ଯେନ୍ତା କି ସେଣ୍ଟ୍ରାଲ ଆଟମ୍ ଇନଭଲଭ ହଉଛେ। ଆଚ୍ଛା, ଏନ୍ତା ବି ତ ହେଇପାରେ, H2O2 ଧରି ନିଅ ଅଛି, ତ ଇନେ ତ ସେଣ୍ଟ୍ରାଲ ଆଟମ୍‌ର କନସେପ୍ଟ ହିଁ ନାଇନ। H2O2 ଧରି ନିଅ ଏଇ ଜାଗାରେ ଅଛେ। ଆରେ ଅକ୍ସିଜେନ ଅଛେ ଯେ ସେଣ୍ଟ୍ରାଲ କେନ୍ତେ ବାହାର କରାମା? ନାଇଁ ବାହାର କରି ହୁଏ। ଠିକ୍ ଅଛେ, ତ ଇଟା କେନ୍ତେ ବାହାର କରାମା? ତ ଏନ୍ତା ଜାଗା ମାନକୁ ଆମେ ୟୁଜ୍ କରମା hybridization is equal to number of sigma bond plus number of lone pair, number of lone pair. Hybridization is equal to number sigma bond plus number of lone pair, ଠିକ୍ ଅଛେ, ଲୋନ୍ ପେୟାର। ତ ଦେଖ, ଅକ୍ସିଜେନ କଥା ଆମେ ଚିନ୍ତା କର୍ମା, ଅକ୍ସିଜେନ କେତେଟା ସିଗ୍ମା ବଣ୍ଡ ଅଛେ? ଅକ୍ସିଜେନର ଦୁଇଟା ସିଗ୍ମା ବଣ୍ଡ ଅଛେ। କେତେଟା ଲୋନ୍ ପେୟାର ଅଛେ? ଦୁଇଟା ଲୋନ୍ ପେୟାର ଅଛେ। ତୁମେ ଲୁଇସ୍ ଷ୍ଟ୍ରକ୍ଚର ଜାନିଛ ପିଲାମାନେ, କାଟି ଜାନିଛ, ଏଟାକେ ଲୁଇସ୍ ଷ୍ଟ୍ରକ୍ଚର କାଟି ଜାନିଛ ତୁମେ। ଏନେ ଦୁଇଟା ସିଗ୍ମା ବଣ୍ଡ ଆର୍ ଦୁଇଟା ଲୋନ୍ ପେୟାର, ତ 2 ପ୍ଲସ୍ 2 is equal to କାଁ ହେଇଗଲା? 4। 4 ମାନେ ହେବା କାଣା? sp3। କାଁ ହେଇଯିବା? sp3। ତ ମତଲବ ସାର୍, ଇଟାଟା କେନ୍ତା ହେବା? ସମାନ ଜିନିଷ ବାବୁ, ଦୁଇଟା ସିଗ୍ମା ବଣ୍ଡ, ଦୁଇଟା ଲୋନ୍ ପେୟାର, ତ 2 ପ୍ଲସ୍ 2 is equal to 4। 4 ମାନେ ହେବା କାଣା? sp3 ହେଇଯିବା। ଏନ୍ତା କି ତୁମେ ବାହାର କରି ଦେଇ ପାରବ। ଠିକ୍ ଅଛେ। ଆଚ୍ଛା, ଇ ଫର୍ମୁଲା ଯେନ୍ ଅଛେ ପିଲାମାନେ, ଇ ତାର କୌଣସି ବି ମାନେ ସବୁ ଜାଗାରେ ହି ଆପ୍ଲାଏ ହେବା। Number of sigma bond plus number of lone pair ଯଦି ଆମେ କର୍ମା, ଏ ସବୁ ଜାଗାରେ ଆପ୍ଲିକେବୁଲ ରହିପାରବା, ଇଟା କୌଣସି ବି ଅସୁବିଧା ନାଇଁ ହୁଏ, ହେଲା। ସବୁ କମ୍ପାଉଣ୍ଡ ଆମେ ଆପ୍ଲାଏ କରି ଦେଇ ପାରମା, ଠିକ୍ ଅଛେ। ଆଉ ଗୋଟେ ଆମେ କଣ ଧର ଇଥେନ୍ ବାଲା କର୍ମା, ଆମେ ଗୋଟେ କାଁ କର୍ମା, ଆମେ ଇଥେନ୍ ବାଲା କର୍ମା, ଇଥେନ୍ ର ଆମେ ବାହାର କରି ପାରମା। ଇନେ ଇ କାର୍ବନରେ ପିଲାମାନେ କେତେଟା ସିଗ୍ମା ବଣ୍ଡ ଅଛେ? ଏକ, ଦୁଇ, ତିନି, ଚାରଟା ସିଗ୍ମା ବଣ୍ଡ। କୌଣସି ଲୋନ୍ ପେୟାର ତ ନାଇଁ ନ, ତ 4 ପ୍ଲସ୍ 0 is 4, 4 ମାନେ ହେବା କାଣା? sp3। ଏନ୍ତା ବାହାର କରି ଦେଇ ପାରମା ଆମେ। ଏଇଟା ଇନେ ଗୋଟେ ହାଇଡ୍ରୋଜେନ ଥିବାର ପିଲା, ହେଁ? ତ 4 ପ୍ଲସ୍ 0 is equal to କାଣା ରହେବା? 4। 4 ମାନେ ହେଲା କାଣା? sp3 ରହେଲା। ନାଉ ଧରିନିଅ CH2 double bond CH2 ଅଛେ, ଇନେ କେତେଟା ସିଗ୍ମା ବଣ୍ଡ? ଏକ, ଦୁଇ, ତିନି, ତିନି ସିଗ୍ମା ବଣ୍ଡ, 0 ଲୋନ୍ ପେୟାର, 3 ମାନେ ହେବା କାଣା? sp2 ହେବା। ଯଦି ଇ ଜାଗାରେ ରହେଲା HC triple bond CH ରହେଲା, ତ ଇନେ ବି ଦୁଇଟା ସିଗ୍ମା ବଣ୍ଡ, 0 ଲୋନ୍ ପେୟାର, 2 ମାନେ ହେଲା କାଣା? sp ହାଇବ୍ରିଡାଇଜେସନ ରହେବା। ତ ଏନ୍ତା କି ତୁମେ ବାହାର କରି ଦେଇ ପାରବ ହାଇବ୍ରିଡାଇଜେସନ। ଇଟା ମୋର୍ ମାନେ ଆଜିର୍ ଭିଡିଓ ସମ୍ପୂର୍ଣ୍ଣ ବଡ଼ ପଏଣ୍ଟ ଥିଲା ଯେ ତୁମେ ହାଇବ୍ରିଡାଇଜେସନ ବାହାର କରି ପାରବା କଥା, କୌଣସି କମ୍ପାଉଣ୍ଡ ଦେଇଦେଲେ, କୌଣସି କମ୍ପାଉଣ୍ଡ ଦେଇଦେଲେ ତୁମେ ହାଇବ୍ରିଡାଇଜେସନ ବାହାର କରି ପାରବା କଥା, ଯେନ୍ଟା ବୋଧେ ମତେ ଲାଗୁଛେ ଯେ ତୁମେ ବାହାର କରି ଦେଇ ପାରବ, ଯଦି ତୁମେ ଇ ଜିନିଷ ଗୁଡ଼ାକ ଧ୍ୟାନ ରଖ, ଯେନ୍ଟା କି ମୁଇଁ ଇହାଦେ କିଛି ଟାଇମ୍ ଆଗରୁ ମୁଇଁ ତୁମକୁ ଯେନ୍ କହିଲି, ଠିକ୍ ଅଛେ? ଇ ପଏଣ୍ଟ ଗୁଡ଼ା ଯଦି ତୁମେ ଧ୍ୟାନ ରଖଲ ବଏଲେ ତୁମେ ଆରାମରେ ବାହାର କରି ଦେଇ ପାରବ ହାଇବ୍ରିଡାଇଜେସନ, କୌଣସି କମ୍ପାଉଣ୍ଡର ବାହାର କରି ଦେଇ ପାରବ, ଠିକ୍ ଅଛେ? ତ ଯଦି ତୁମେ ହାଇବ୍ରିଡାଇଜେସନ ବାହାର କରିଦେଲ ପିଲାମାନେ, ତାହେଲେ ତୁମେ ଆରାମ ତାର ଷ୍ଟ୍ରକ୍ଚର, ସେପ୍ ଆଉ ଯେ କାଁ ଜାନି ପାରବ, ବଣ୍ଡ ଆଙ୍ଗେଲ ବି ଜାନି ପାରବ, ଠିକ୍ ଅଛେ? ମୁଇଁ ତୁମକୁ ଗୋଟେ ଆଗରୁ ଦେଖେଇଥିଲି ଯେ ଇ ଜାଗାରେ ଦେଖ, ଦେଖେଇଥିଲି ମୁଇଁ, ଯଦି ତୁମେ ଜାନଲ ଯେ sp ହାଇବ୍ରିଡାଇଜେସନ, ସେଟା କାଁ ରହେବା? ସେପ୍ କାଁ ରହେବା? ଲିନିୟର ହେବା। ତାର ସେପ୍ କାଁ ରହେବା? ଲିନିୟର ରହେବା ତାର ସେପ୍। ବଣ୍ଡ ଆଙ୍ଗେଲ ପାଖାପାଖି 180 ଡିଗ୍ରୀ ରହେବା, ପାଖାପାଖି କାଣା 180 ଡିଗ୍ରୀ ରହିସି। ଏକ୍ଜାମ୍ପଲ ଗୋଟେ ଦେଇଛେ, BCl2 ଦେଇଛେ। ହେନ୍ତା ଯଦି sp2 ବୋଇଲେ ଗୁଟେ s ଆର୍ ଦୁଇଟା p ମିଶବେ, ହେଲା, ଇନେ ଟ୍ରାଇଗୋନାଲ ପ୍ଲାନାର ହେବା ତାର ସେପ୍, ଟ୍ରାଇଗୋନାଲ ପ୍ଲାନାର ହେବା ତାର ସେପ୍, ଇନେ ବଣ୍ଡ ଆଙ୍ଗେଲ ରହେବା 120 ଡିଗ୍ରୀ। ଇଟା ହଉଛେ ତାର ଏକ୍ଜାମ୍ପଲ ଗୁଟେ BF3। ଯଦି sp3 କଥା ଚିନ୍ତା କର, 1s ଆର୍ 3p ମିଶବା, ଇ ଜାଗାରେ ବଣ୍ଡ ଆଙ୍ଗେଲ ରହେବା 109 ଡିଗ୍ରୀ, 5 ଡିଗ୍ରୀ, 109.5 ଡିଗ୍ରୀ ରହେବା, ଆରୁ ରହେବା ତାର ଏକ୍ଜାମ୍ପଲ ରହେବା ମିଥେନ୍ ରହେବା। ଯଦି sp3 ଆମେ ଦେଖମା, ଟ୍ରାଇଗୋନାଲ ବାଇପିରାମିଡାଲ ସେପ୍ ହେବା, ଇନେ 90 ଆର୍ 120 ଡିଗ୍ରୀ ହେବା, ତାର ଏକ୍ଜାମ୍ପଲ PCl5। ତୁମେ ବୋଲୁଥିବ ସାର୍, ଇ ଯେନ୍ ଅଛେ ଟ୍ରାଇଗୋନାଲ ବାଇପିରାମିଡାଲ କେନ୍ତା ଦେଖା ଯାଉଥିବା, ନାଇଁ କେଁ? ଟ୍ରାଇଗୋନାଲ ବାଇପିରାମିଡାଲ ପିଲାମାନେ କିଛି ଏନ୍ତା ଦିଶୁଥିବା। ଟ୍ରାଇଗୋନାଲ ପ୍ଲାନାର ଷ୍ଟ୍ରକ୍ଚର ମୁଇଁ କାଟିଛେଁ, ଦେଖ ଇନେ ମୁଇଁ କାଟିଦେମି। ଟ୍ରାଇଗୋନାଲ ପ୍ଲାନାର, ଆଚ୍ଛା, ବାଇପିରାମିଡାଲ ଥିବା ବୋଧେ। ଏଇ ଜାଗାରେ ଅଛେ, ହେଲା। ଏଟା sp3d ରେ। ଓକେ, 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 ଇନେ ଦେଖିଦେମା। ଆମେ ଦେଖିଦେମା କାଣା? ଆମେ ଦେଖିଦେମା ତୁମର, ଧରିନିଅ ଏଟା ହେଲା ତୁମର P, ଇ କ୍ଲୋରିନ୍, ଇ କ୍ଲୋରିନ୍ ଆଉ ଇ କ୍ଲୋରିନ୍। ଇ ତିନି ଜଣ କେନ୍ତେ ଗୁଟେ ପ୍ଲେନ୍ ରହେବେ, ଇ ତିନି ଜଣ କେନ୍ତେ ରହେବେ? ଗୁଟେ ପ୍ଲେନ୍ ରହେବେ, ଟ୍ରାଇଗୋନାଲ ବନଲା। ନାଉ ଇ ଜାଗାରେ କାଁ ହେବା? ଗୁଟେ କ୍ଲୋରିନ୍ ଏବଭ ଦ ପ୍ଲେନ୍ ରହେବା ଆର୍ ଗୁଟେ କ୍ଲୋରିନ୍ କେନ୍ ରହେବା? ବିଲୋ the plane ରହେବା। ତ ଇମାଜିନ୍ କର, ମୋର୍ ପାପୁଲିଟା, ମୋର୍ ପାମ୍‌ରେ ଗୁଟେ ଫସଫରସ୍ ଆର୍ ଇନେ ତିନିଟା, ଗୁଟେ ଟ୍ରାଇଙ୍ଗେଲ୍ ବନାଲେ ତିନିଟା କ୍ଲୋରିନ୍ ଅଛନ୍। ତ ଏବଭ ଦ ପ୍ଲେନ୍ ଗୁଟେ କ୍ଲୋରିନ୍ ରହେବେ ଆଉ ବିଲୋ the plane ଗୁଟେ କ୍ଲୋରିନ୍ ରହେବେ। ଏଟା ହେବା କାଁ? ଏଟା ହେବା trigonal bipyramidal structure. Trigonal bipyramidal structure ଇ ଜାଗାରେ ବନବା। ହେଲା। ତାପରେ ଅକ୍ଟାହେଡ୍ରାଲ କେନ୍ତା ବନବା? ଅକ୍ଟାହେଡ୍ରାଲ କେନ୍ତା ବନବା? ଅକ୍ଟାହେଡ୍ରାଲ, ଇଟା ମୁଇଁ ଇନ କାଟି ଦଉଛେଁ, ଦେଖ, ଅକ୍ଟାହେଡ୍ରାଲ କେନ୍ତା ବନବା? ଧରିନିଅ ଇଟା ହଉଛେ A, ଇଟା କାଁ ଦେଇଛେ ଆମ ଏକ୍ଜାମ୍ପଲ୍? SF6 ଦେଇଛେ, SF6 ହିସାବରେ କରିଦଉଁ, ନାଇଁ କେଁ? SF6 ହିସାବରେ କରିଦଉଁ। ସଲଫର, ଇନେ ଗୁଟେ ଫ୍ଲୋରିନ୍, ଇନେ ଗୁଟେ ଫ୍ଲୋରିନ୍, ଇନେ ଗୁଟେ ଫ୍ଲୋରିନ୍, ଇନେ ଗୁଟେ ଫ୍ଲୋରିନ୍। ସ୍କୋୟାର ଲେଖେନ୍ ରହେଲେ। ତାପରେ କାଁ କର୍ମା? ଇନେ ଗୁଟେ ଏବଭ ଦ ପ୍ଲେନ୍ ଫ୍ଲୋରିନ୍ ରହେବା, ଗୁଟେ ବିଲୋ the plane fluorine ରହେବା, ନାଇଁ କେଁ? ଧରିନିଅ ମୋର୍ ପାପୁଲିରେ ମଝିରେ ସଲଫର ଅଛେ, ଚାରଟା ଆଡ଼େ ଚାରଟା ଫ୍ଲୋରିନ୍ ଅଛେ, ଗୁଟେ ଏବଭ ଦ ପ୍ଲେନ୍ ଫ୍ଲୋରିନ୍, ଗୁଟେ ବିଲୋ the plane fluorine ରହେଲେ କାଁ ହେବା? ସେଟା ହେବା ଅକ୍ଟାହେଡ୍ରାଲ ଷ୍ଟ୍ରକ୍ଚର ବନବା, ରାଇଟ୍? ପେଣ୍ଟାଗୋନାଲ ବାଇପିରାମିଡାଲ କେନ୍ତା ବନବା? ପେଣ୍ଟାଗୋନାଲ ବାଇପିରାମିଡାଲ କେନ୍ତା ବନବା? ପେଣ୍ଟାଗୋନାଲ ବାଇପିରାମିଡାଲ ବନବା, ଧରିନିଅ IF7 ମୁଇଁ କାଟୁଛେଁ, ମଝିରେ I ରହେଲା, ଇନେ ଗୁଟେ ପେଣ୍ଟାଗନଟେ କାଟମା ଫ୍ଲୋରିନ୍‌ର, ଆଉ ଇନେ ଗୁଟେ ଫ୍ଲୋରିନ୍, ତଲେ ଗୁଟେ ଫ୍ଲୋରିନ୍। ଏନ୍ତା କରି କାଁ ହେବା? ଇ ଜାଗାରେ IF7 ହେବା, ଇ ଜାଗାରେ ହେବା ତୁମର IF7 ହେବା, ଠିକ୍ ଅଛେ? ହଉ, ତ ଇଟା ହିସାବେ ତୁମେ ବଣ୍ଡିଂ ବାହାର କରି ପାରବ। ଏକ୍ଜାମ୍ପଲ୍ ମୁଇଁ ଦେଲି ଇଟା ଗୁଟେ sp2 ଟ୍ରାଇଗୋନାଲ ପ୍ଲାନାର, ଇହା ତୁମକୁ କହୁଥିଲି। ଧରିନିଅ ମୋର୍ ମଝିରେ ବୋରନ୍ ଅଛେ, ତିନିଟା ତ୍ରିଭୁଜ ଲେଖେନ୍, ଟ୍ରାଇଙ୍ଗେଲ୍ ଲେଖେନ୍, ତିନିଟା କ୍ଲୋରିନ୍ ଅଛେ, ସେଟା ହେବା କାଁ? ତୁମର ଟ୍ରାଇଗୋନାଲ ପ୍ଲାନାର ଷ୍ଟ୍ରକ୍ଚର। କେନ୍ତା ବନବା? ଯେତେବେଲେ ଗୁଟେ S, ଗୁଟେ S ଆର୍ ଦୁଇଟା P ମିଶବେ, ଗୁଟେ S ଆରୁ ଦୁଇଟା P ମିଶବେ, ସେତେବେଲେ କାଁ ହେବା? ତିନିଟା sp2 ବାହାରବା। ଇ ତିନିଟା sp2 କାଁ କରିଛେ? କ୍ଲୋରିନ୍ ସାଙ୍ଗେ ମିଶିକରି ତୁମର କାଁ ବନେଇଛେ? ସିଗ୍ମା ବଣ୍ଡ ବନେଇଛେ। କ୍ଲୋରିନ୍ ସାଙ୍ଗେ ମିଶିକରି ତୁମର ସିଗ୍ମା ବଣ୍ଡ ଇ ଜାଗାରେ ବନେଇଛେ। ଇନେ ବି କାଁ ହେବା? ଡାଇପୋଲ ମୋମେଣ୍ଟ ଜିରୋ ହେବା, କାରଣ ଇତାର ଡାଇପୋଲ ମୋମେଣ୍ଟକେ ଇତାର ଇ ଜାଗାରେ କାଟିଦେବେ, ଇତାକର ଯେନ୍ କାଁ ରେଜଲ୍ଟାଣ୍ଟ ଡାଇପୋଲ ମୋମେଣ୍ଟ କାଟିଦେବେ, ତାରପରେ ଇତାରଟାକେ ଇମାକର ରେଜଲ୍ଟାଣ୍ଟଟା କାଟିଦେବେ, ଆରୁ ଇତାରଟା ଇ ରେଜଲ୍ଟାଣ୍ଟଟା କାଟିଦେବେ। ତ କାଁ ହେବା? ତ ମାନେ ନେଟ୍ ଡାଇପୋଲ ମୋମେଣ୍ଟଟା କେତେ ହେଇଯିବା? ଜିରୋ। ନେଟ୍ ଡାଇପୋଲ ମୋମେଣ୍ଟ କେତେ ହେଇଯିବା? ଜିରୋ ହେଇଯିବା, ରାଇଟ୍? ଆଚ୍ଛା, ତ ଏତ୍କି ହଉଛେ କଥା ପିଲାମାନେ, ହେଲା। ହୋପ୍ ତୁମେ ବୁଝିପାରିଥିବ। ଏଇଟା ଆଉ ଗୋଟେ ଏକ୍ଜାମ୍ପଲ୍ ଦେଖିଛେ, sp3d ରେ ତ ଯଦି ଅଛେ, ତ ଇ ଜାଗା କାଁ ରହେବା? ତାର ସେପ୍ କାଁ ରହେବା? ତୁମର ସେପ୍ ରହେବା ଶୀର୍ଷ ରହେବା। ସେପ୍ କେନ୍ତା ରହେବା? ଶୀର୍ଷ ରହେବା। ClF3 ଅଛେ, sp3d ଆର୍ ଦୁଇଟା ଲୋନ୍ ପେୟାର ଥିଲେ ସେପ୍ କେନ୍ତା ରହେବା? T shape ରହେବା। ଏଇଟା ଆମେ XeF2 ଅଛେ, sp3d ଅଛେ, ତିନିଟା ଲୋନ୍ ପେୟାର ଥିଲେ କାଁ ରହେବା? ଲିନିୟର ଷ୍ଟ୍ରକ୍ଚର ହେବା। ଇ ସବୁ ଜିନିଷ ଗୁଡ଼ାକ ଆମେ ଧୀରେ ଧୀରେ କରି ଆଗକେ ଦେଖମା, ହେଲା। ଆଚ୍ଛା, ହଉ, ଠିକ୍ ଅଛେ, ଆଜି ଇନେ ରଖୁଁ। Thank you. ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବେ ଇ ଜିନିଷକେ, ଯେନ୍ଟାକି ହଉଛେ ଆମର୍ ଯୁବୋଦୟ ଷ୍ଟୁଡ଼ିଓ ଆଣ୍ଡ ୟୁବା ନିଭ୍କେ ସବସ୍କ୍ରାଇବ୍ କରବେ। ହୋପଫୁଲି ଆମେ ଆହୁରି ଭଲ୍ ଭଲ୍ ଭିଡ଼ିଓ ଆଗକେ ବାହାର କରାମୁ, ଯେନ୍ଟାକି ତୁମର୍ ପଢ଼ା ଉପରେ ଆହୁରି ତୁମେ ଭଲସେ ପଢ଼ି ପାରବ ଆର୍ ତୁମେ ଯେନ୍ ବି ଫିଲ୍ଡକେ ଯିବାର୍ ଲାଗି ଚାହୁଁଛ, ଯେନ୍ ବି ତୁମର ସ୍ୱପ୍ନ ଅଛେ, ସେଟାକେ ସାକାର କରିପାରବ। ବହୁତ ବହୁତ ଧନ୍ୟବାଦ। Good day.